मेरी सपनों में सपनों। मेरी सपनों में सपनों। ଆମେ ଡାକମୁ, ଫେର ଆସବ। ହଦା, ହଦା, ଏ ଦେଖ, ତୁମର ଗୋଟେ କବି। ତୁମର କବିଟେ। ହାଏ, ସମସ୍ତଙ୍କୁ ନମସ୍କାର। ବହୁତ ବହୁତ ଦୂର ଅଛି, ଖାଲି ନୀଲୁ ଦା ଲାଗି। Thank you, thank you so much. ଏନ୍ତା ଭାଇ, ଚ୍ୟାନେଲ କେ ଟିକେ ସବସ୍କ୍ରାଇବ କରିଦେବେ ନା ହୋ। ହଁ, ଧନ୍ୟବାଦ, ଧନ୍ୟବାଦ। ଏଇଟା ଗୋଟେ ମୌଜ ମସ୍ତିର କଥା ନାଇଁ ଯେ, ମାନେ ସମାନତାର ଅଧିକାର ଉପରେ କଥା ଏଇଟା ହଉଛି, ନାଇଁ? ବହୁତ ବହୁତ ବଡ଼ କଥା। ନାଚବ କେନ୍ତା? ଆଜି ଗୁଟେ ବହୁତ ଖୁସିର ଦିନ। ଆଟୋ କୁଦେରେ କୁଡ଼ଥିବ। ଡ୍ରଇଂ କମ୍ପିଟିସନ ଅଛି ଆର୍ କୁଇଜ କମ୍ପିଟିସନ ଅଛି। ତୁଇ କାଁ କାଁ ନେଉଛୁ? ଦୁଇ ତିନି। ଦୁଇ ତିନି ନେଉଛୁ। ଦାଦା। ଏ ଦେଇ। ତ hello guys, welcome to my new vlog. ତ ଆଜି ସୋନପୁର ଡିଷ୍ଟ୍ରିକ୍ଟ ଡୁଙ୍ଗରିପାଲି ବ୍ଲକରେ ଗଜବନ୍ଦ ଗ୍ରାମରେ ଫାଷ୍ଟ କରି ଆମ୍ବେଦକର ଜୟନ୍ତୀ ପାଳନ କରାହଉଛେ, ଯେନ୍ଟାକି ତାଙ୍କର 135ତମ ଜନ୍ମବାର୍ଷିକ ଏ। ତ କେନ୍ତି କାଣା ଆଜି କିଛି ପ୍ରୋଗ୍ରାମ ଅଛେ କେଁ, କିଛି କାଣା କମ୍ପିଟିସନ କିଛି ଅଛେ କେଁ, ସେ ଉପରେ କିନି ଆଜି ଭିଡ଼ିଓ ଅଛେ, ଦେଖମା ସମସ୍ତେ। ତ ଆଜି ଆମର ଇନକେ ଭୀମଟିକରାରୁ କିଛି ଆଜ୍ଞା ମାନେ ଆସିଥିଲେ, ବହୁତ ବଡ଼ ବଡ଼ ଲୋକମାନେ ଆସିଥିଲେ। ତ ତାଙ୍କର କିଛି ବକ୍ତୃତା ଆମେ ତାଙ୍କର କିଛି ନେମା। ଆଜ୍ଞା, ଟିକେ କୁହନ୍ତୁ କିଛି। ଆପଣ ଫାଷ୍ଟ କରି ଆମର ଗଜବନ୍ଦ ଗ୍ରାମ ପଞ୍ଚାୟତରେ, ଆମର ଗଜବନ୍ଦରେ ଗାଁରେ ଗଜବନ୍ଦ ଗାଁରେ ଆମେ ଆମ୍ବେଦକର ଜୟନ୍ତୀ ପାଳନ କରି ବହୁତ ଭଲ ଲାଗୁଛେ। ଯେନ୍ଟା କି ମନୁବାଦୀ ବ୍ୟବସ୍ଥାର କଥା ନାମ କୀର୍ତ୍ତନ ଇ ଜାଗାରେ ଚାଲିଥିଲା, କିନ୍ତୁ ଗଲା ବର୍ଷରୁ ଗୋଟେ ଷ୍ଟାଚୁ ପ୍ରତିମୂର୍ତ୍ତି ସ୍ଥାପନ କରିକିରି ଇ ଜାଗାରେ ବାବା ସାହେବ ଆମ୍ବେଦକରଙ୍କର ଜୟନ୍ତୀ ପାଳନ କରାହଉଛେ। ସେଥିର୍ଲାଗି ମୁଇଁ ଗଜବନ୍ଦର ଯୋଉ ଉଦ୍ୟୋକ୍ତା ମାନେ ଅଛନ୍, ଯେନ୍ମାନେ ଆୟୋଜକ ଅଛନ୍, ତଥା ପଡ଼ାବାସୀମାନଙ୍କୁ ମୁଇଁ ଅନେକ ଅନେକ ଶୁଭେଚ୍ଛା, ଅଭିନନ୍ଦନ, ଜୟ ଭୀମ ଜଣାଉଛି। ଧନ୍ୟବାଦ ଆଜ୍ଞା। ତ ଆଜ୍ଞା, ଆଉ ଗୁଟେ ଆଜ୍ଞାଙ୍କର ନିକେ ଯିମା। ତ ବଢ଼ିଆ ଖୁସି ଲାଗୁଛେ, ଯେନ୍ଟା କି ଗଜବନ୍ଦରେ ଆଶା କରା ନାଇଁ ଯାଉଥିଲା। ଆଉ ଆମେ ଆସିକିରି ଦେଖନୁ ଯେ ମା ମାନଙ୍କର ଆଗ୍ରହ, ଶିଶୁମାନଙ୍କର ଆଗ୍ରହ, ମା ବାପା ମାନଙ୍କର ଆଗ୍ରହ ବହୁତ ବେଶୀ ହେ। ଆଉ ବହୁତ ଖୁସି, ବହୁତ ଖୁସି। ଡକ୍ଟର ବି ଆର୍ ଆମ୍ବେଦକରଙ୍କର ଜୟନ୍ତୀ ପାଳନ ହେଲା, ଏଟା ବଡ଼ କଥା ଆମକୁ ଗଜବନ୍ଦରେ। ଆଜ୍ଞା, ଧନ୍ୟବାଦ ଆଜ୍ଞା। ତ ଦେଖିଲେ କି ବହୁତ ବଡ଼ ବଡ଼ ଲୋକ ଆସିଥିଲେ, ଏମାନେ ଇନ ପ୍ରୋଗ୍ରାମ କରିକିରି ବହୁତ, ଏମାନଙ୍କର ବହୁତ ଜାଗାରେ ପ୍ରୋଗ୍ରାମ ଅଛେ। ତ ଆଜି ବଢ଼େପୁର ଆସିକିରି ଆଉ ମାନେ ଆମର ଆଜ୍ଞା ବି ଆଇସନ୍ ଆମର ପଡ଼ାକେ, ତ ତାଙ୍କର କିଛି କଥା ଶୁନବେ। ଜୟ ଭୀମ। ଆଉ ଆଜି ଗୁଟେ ବହୁତ ଖୁସିର ଦିନ, ଯେନ୍ଟାକି ଆମେ ଭାବି ନାଇଁ ପାରବାର୍। ଆଉ ପରମ ପୂଜ୍ୟ ବାବା ସାହେବଙ୍କର 135ତମ ଜୟନ୍ତୀ ଉତ୍ସବ। ଆଉ ଆଜି ଆମେ ଭାବି ନାଇଁ ଥାଇ ଯେନ୍ଟାକି ଗଜବନ୍ଦରେ ଆଜି ଯେନ୍ ଆୟୋଜକମାନେ, ଭାଇମାନେ, ଭଉଣୀମାନେ, ମା ମାନେ, ମାଉସୀମାନେ ଯେନ୍ ପ୍ରକାର ତାମାନେ ବାବା ସାହେବଙ୍କୁ ଭକ୍ତି କରିକିରି ଯେନ୍ ପ୍ରକାର ଗୁଟେ ମାନେ ଆୟୋଜନଟେ ରଖିଛନ୍, ସେଥିର୍ଲାଗି ଆମେ ବହୁତ ଖୁସି ହେ। ଆଉ ବେଶୀ କାଣା କହେମି, ସମୟ ଆମର ପାଖେ ବହୁତ କମ୍, ଆମେ ଏବେ ଗଲେ ଏ ପ୍ରୋଗ୍ରାମ, ଭାଇମାନେ ଗାଡ଼ି ଷ୍ଟାର୍ଟ କରିଦେଲେନ। ଆଉ ଥରେ ମୁଇଁ ସମସ୍ତଙ୍କୁ ଜୟ ଭୀମ କରୁଛେଁ। ଆଉ ଜୟ ଭୀମ, ଜୟ ଭାରତ, ଜୟ ସମ୍ବିଧାନ। ଧନ୍ୟବାଦ ଆଜ୍ଞା। Thank you. ତ ଦେଖିଥିବେ, ସେମାନଙ୍କର ପ୍ରୋଗ୍ରାମ ଅଛେ, ବହୁତ ଜାଗାରେ ପ୍ରୋଗ୍ରାମ ଅଛେ, ଗୁଟେ ଜାଗାରେ ବୋଲି ନାଇଁ, ହେଥିର୍ଲାଗି ସେମାନେ ସମସ୍ତେ ଇନ ସାରିକରି ପଲେଇ, ମାନେ ଷ୍ଟାର୍ଟିଂ ତାଙ୍କର ଆରମ୍ଭ କରିଦେଲେନ ଯିବାର୍। ତ ଦେଖମା ଆମେ କିଛି ଇନ କାଣା କିଛି ଦେଖମା, କିଛି ପ୍ରୋଗ୍ରାମ ଅଛେ କେଁ। ତ ଦେଖିପାରୁଥିବେ, ଇନ ବ୍ୟାନର ବି ଲାଗି ଯାଇଛେ, ମାନେ ବ୍ୟାନର ବି ଲଗା ହେଇଛେ। ତ କାଣା କିଛି ଅଛେ ପ୍ରୋଗ୍ରାମ ଦେଖୁଁ। ସକାଳ ଅଛେ ପ୍ରଦୀପ ପ୍ରଜ୍ୱଳନ, ପୁଷ୍ପାଞ୍ଜଳି, ସରି, ପୁଷ୍ପମାଲ୍ୟ ଅର୍ପଣ ଅଛେ କିଛି। ଆଉ ଭ୍ରମଣ ବି ଅଛେ, ଗ୍ରାମ ଭ୍ରମଣ ଯେନ୍ ରେଲି ବି ଅଛେ। ପ୍ରତିଯୋଗିତା ମାନେ ଅଛେ, କୁଇଜ ଅଛେ, ଚିତ୍ରାଙ୍କନ, ବହୁତ ଅଶୋକ ସ୍ତମ୍ଭ, ତ୍ରିରଙ୍ଗା ପତାକା ଉପରେ ସବୁ କିଛି ଅଛେ। ଆଉ ମଧ୍ୟାହ୍ନ ଭୋଜନ ବି ଅଛେ। ଆଉ ସନ୍ଧ୍ୟାରେ କିଛି ଷ୍ଟେଜ୍ ପ୍ରୋଗ୍ରାମ ଅଛେ ବୋଇଲେ, ହଁ, ସାଂସ୍କୃତିକ କାର୍ଯ୍ୟକ୍ରମ, ପୁରସ୍କାର ବିତରଣ, ସମସ୍ତ ସବୁ କିଛି ଅଛେ, ଯେନ୍ଟାକି ଗଜବନ୍ଦ ଆମ୍ବେଦକର ସେବା ସଂଘ ସମସ୍ତେ ନିଜେ ଆୟୋଜକ କରିଛନ୍। ବିଶ୍ୱରତ୍ନ ଡକ୍ଟର ଭୀମରାଓ ଆମ୍ବେଦକର ଉପରେ 135ତମ ଜନ୍ମବାର୍ଷିକୀ ତାଙ୍କର। ତ କେନ୍ତା ଲାଗୁଛେ ମଞ୍ଜା? ଭଲ୍ ଲାଗୁଛେ ତ? ବହୁତ ଖୁସି ଲାଗୁଛେ, ଯେନ୍ତା କି ଆମର ବାବା ସାହେବର ଆଜିକା ଜନ୍ମଦିନ ଅଛେ, ତେଣୁ ଆମର ପ୍ରୋଗ୍ରାମ ବି ଚାଲିଛେ ଇଆଡ଼େ। ମାମୁଁଟା ଆସିଥିଲେ, ଦେଖି ସେମାନଙ୍କୁ ଗଲେ ସେମାନେ। ଭଲ୍ ଲାଗୁଛେ ତ ମଞ୍ଜା? ଫାଷ୍ଟ କରି ଯେହେତୁ ପୁରା ହଉଛେ। ଫାଷ୍ଟ କରି ଯେହେତୁ ଆମର ପଡ଼ାରେ ଏଇଟା ହଉଛେ ନା, ହଁ, ହଁ। ବହୁତ ଖୁସି ଲାଗୁଛେ। ଠିକ୍ ଅଛି, ଠିକ୍ ଅଛି। ସେଥିରେ ସେ ଜଜ୍ ବି ସମସ୍ତେ ଜୁଡ଼ିଛନ୍, ମାନେ ପଡ଼ାରେ ଲେଡିଜ୍ ବି ଅଛନ୍, ଜେଣ୍ଟସ୍ ବି ଅଛନ୍, ସମସ୍ତେ ଜୁଡ଼ିଛନ୍। ସେ ଆମକୁ କିଛି କହିବେ। ତ ଆଜ୍ଞାକୁ ଆମେ ଗୋଟେ ଜୋରଦାର ତାଲି ସହିତ ଷ୍ଟେଜକେ ଡାକମା। ରାମେନ୍ଦ୍ର ଦୀପ ଆଜ୍ଞା, please welcome to stage. ତାଲି ହଉ। ପହଲା ତ ଡକ୍ଟର ଭୀମରାଓ ରାମରାଓ ବାବା ସାହେବ ଆମ୍ବେଦକରଙ୍କର ପ୍ରତିମୂର୍ତ୍ତିରେ ମୁଇଁ ପ୍ରଣାମ କରୁଛେଁ। ତାର୍ ପରେ ପରେ ମୋର୍ ସାମନାରେ ଉପସ୍ଥିତ ଥିବା ସବୁ ମୋର୍ ବଡ଼ ବଡ଼ଖା ବା ତ ଫାର୍ଷ୍ଟ କରି ଯେହେତୁ ଗଜବନ୍ଦରେ ଆମ୍ବେଦକର ଜୟନ୍ତୀ ପାଳନ କରାହଉଛେ, ତ ଯେନ୍ ମାନେ ଲିଡ୍ କରୁଛନ୍ ସେମାନଙ୍କୁ ଟିକେ ପଚରାମା, କେନ୍ତା କାଣା କିଛି ପ୍ରୋଗ୍ରାମ ତାକର କେନ୍ତା କାଣା ଅଛେ ଯେ, କେନ୍ତା କାଣା ଏଇ ପ୍ରୋଗ୍ରାମରେ। ତ ତମର ଫାର୍ଷ୍ଟ ଏକ୍ସପିରିଏନ୍ସ ଏଟା, ମାନେ ଆମ ଏଇ ଗଜବନ୍ଦ ପଡ଼ାର ଫାର୍ଷ୍ଟ ଏକ୍ସପିରିଏନ୍ସ, ଆଉ ଫାର୍ଷ୍ଟ କରି ଯେହେତୁ 135ତମ ବାର୍ଷିକ ତାଙ୍କର ପାଳନ କରାହଉଛି, ତ ଫାର୍ଷ୍ଟ ଏକ୍ସପିରିଏନ୍ସ, ଫାର୍ଷ୍ଟ ସବୁ ହଉଛି, ତ କେନ୍ତି କାଣା କିଛି କାଣା ପ୍ରୋଗ୍ରାମ କରିଛ କି ଏନ୍ତି ନର୍ମାଲ ଏନ୍ତା କିଛି କାଣା କରାହଉଛି, ତ କହ କିଛି। ପରମ ପୂଜ୍ୟ ବିଶ୍ୱରତ୍ନ ବୋଧିସତ୍ତ୍ୱ ଜ୍ଞାନ ପ୍ରତୀକ ଡକ୍ଟର ଭୀମରାଓ ଆମ୍ବେଦକର ତାଙ୍କର 135ତମ ଜନ୍ମ ଜୟନ୍ତୀ ଆମେ ପାଳନ କରୁଛୁଁ, ସେଥିର୍ଲାଗି ଆମକୁ ବହୁତ ଖୁସି ଲାଗୁଛେ। ଯାହା ବି ହଉ, ଆମର୍ ପଡ଼ାର ସମସ୍ତଙ୍କର ସହଯୋଗ, ସମସ୍ତଙ୍କର ଚେଷ୍ଟା, ସବୁ ପିଲାମାନେ ବହୁତ ବଢ଼ିଆ ଦିଲର ସହିତ କାମ କରୁଛନ୍, ସେଥିର୍ଲାଗି ଆମେ ସକ୍ସେସଫୁଲି ପ୍ରୋଗ୍ରାମକେ ଆମେ ଷ୍ଟାର୍ଟ କରି ପାରିଛୁଁ। ଆର୍ ଇ ପ୍ରୋଗ୍ରାମରେ ଆମେ ବହୁତ ବଢ଼ିଆ ବଢ଼ିଆ ଆମର କମ୍ପିଟିସନ୍ ମାନେ ରଖିଛୁଁ, ଯେନ୍ତାକି କୁଇଜ୍ କମ୍ପିଟିସନ୍ ହେଲା, quiz competition only on Baba Saheb Ambedkar, ଚିତ୍ରାଙ୍କନ କମ୍ପିଟିସନ୍ ଓନ୍ଲି ଅନ୍ ବାବା ସାହେବ ଆମ୍ବେଦକର। ତାପରେ ସନ୍ଧ୍ୟାରେ ଆମର ଡ୍ୟାନ୍ସ ପ୍ରୋଗ୍ରାମ ହେବା, ଯେନ୍ ପିଲାମାନେ ଡ୍ୟାନ୍ସରେ ଭାଗ ନେବେ, ସେଟା ଗଲେ ସ୍ପେଶାଲ ପ୍ରାଇଜ୍ ମାନେ ରହିଛେ। ବାହାରୁ ବି ଗାଁର ପିଲାମାନେ ଆସବେ, ଡ୍ୟାନ୍ସ କରବେ। ଜଜ୍ ବି ଆସବେ। କମ୍ପିଟିସନ୍, ଜଜ୍ ବି ଆସବେ, କୁଇଜ୍ କମ୍ପିଟିସନ୍ ହେବା, ଚିତ୍ରାଙ୍କନ କମ୍ପିଟିସନ୍ ମାନେ କମ୍ପିଟିସନ୍ ଖାଲି କୁଇଜ୍ ଆରୁ ହଁ, କୁଇଜ୍ ଚିତ୍ରାଙ୍କନ, ସେଟା ଗଲେ ବି ପ୍ରାଇଜ୍‌ର ବ୍ୟବସ୍ଥା ବି ଅଛେ। ଆମେ ଚାହୁଁଛୁଁ ଆମର ବାବା ସାହେବଙ୍କର ଜନ୍ମ ଦିବସ ମାଧ୍ୟମରେ ଆମର ସମାଜ କେନ୍ତା ଶିକ୍ଷିତ ହେଇପାରବା, ଆର୍ ଶିକ୍ଷାର ଉପରକେ ଆମେ ଗୁଟେ ପହଲା କଦମ ଆମେ ବଢ଼ାବାର୍ ଲାଗି ଚେଷ୍ଟା କରିଛୁଁ। ଆର୍ ଆମର ଆଶା ଯେ ନେକ୍ସଟ ଆଗାମୀ ବର୍ଷମାନକୁ ଇତାନୁ ଆହୁରି ଭଲସେ ଆମେ କରମୁ। ଆରୁ ଯାହା ବି ହଉ, ସମସ୍ତଙ୍କର ବଢ଼ିଆ ଭାଗିଦାରୀ ଅଛେ, ସମସ୍ତେ ଭଲରେ ଭାଗିଦାରୀ ନଉଛନ୍। ଛୁଆମାନେ ବି ବଢ଼ିଆ କମ୍ପିଟିସନ୍ ହଉଛନ୍, ଚାଲିଛେ କମ୍ପିଟିସନ୍, ଛୁଆମାନେ ବସିଛନ୍ କମ୍ପିଟିସନ୍‌ରେ। ତାପରେ କଲେଜ ପିଲାମାନେ ବି ଲାଜେ ନାଇଁ ହେବାର୍, ସେମାନେ ଆସୁଛନ୍ ଆଉ କମ୍ପିଟିସନ୍‌ରେ ଭାଗ ନଉଛନ୍, ବହୁତ ବଢ଼ିଆ ହଉଛେ। ଠିକ୍ ଅଛି। ଆଉ ଧନ୍ୟବାଦ। ଆଉ ଇହାଦେ ଯିଏକି ରାମପୁରରୁ ବହୁତ 10-12 କିଲୋମିଟରରୁ ଆସିଛନ୍ ଆମର ଇନକେ ଯୋଗଦାନ ଦେବାର୍ ଲାଗି, ତାଙ୍କର କିଛି କଥା ସେମାନେ କିଛି ସେୟାର କରିବେ। ଜୟ ଭୀମ। ତ ଆଜି ବିଶ୍ୱରତ୍ନ ଡକ୍ଟର ବାବା ସାହେବ ଆମ୍ବେଦକର ତାଙ୍କର ଜନ୍ମତିଥିକେ ଆମେ ପାଳନ କରୁଛୁଁ, 35ତମ, 135ତମ, ଆଉ ବହୁତ ଧୁମଧାମରେ ପାଳନ କରୁଛୁଁ। ମୁଖ୍ୟତଃ ଆମେ ଛୁଆମାନଙ୍କର ଶିକ୍ଷାକେ ଧ୍ୟାନ ଦେଇଛୁଁ। ଶିକ୍ଷା ହିଁ ସଫଳତାର ଚାବିକାଠି। ଇ ସବୁ ବିଚାରକେ ନେଇକରି ଆମେ ସବୁ ଆମର ଆଗକେ ବଢ଼େଇଛୁଁ। ଆଉ କିଛି? ଆଉ କିଛି ବେଲେ ଆଉ ତମର କିଛି ହେନ କିଛି ପାଳନ କରାହଉଛେ? ହଁ, ହେନ ବି ବହୁତ ଜାଗାରେ ମୁଇଁ ଆସଲା ବେଲେ ଦେଖିଲି, ବହୁତ ଜାଗାରେ ପାଳନ କରାହଉଛେ। ରାମପୁରରେ ହଉଛେ? ହଁ, ରାମପୁରରେ ବି ହଉଛେ। ରେଲି ଫେଲି କିଛି? ନାଇଁ, ରେଲି ନାଇଁ ହେବାର, ସୋଚ୍ ଖାଲି। ପହଲା ପହଲା ଯେହେତୁ। ହଁ, ପହଲା ଯେହେତୁ ହେଇଛେ, ସେମାନେ ଖାଲି ଜଷ୍ଟ ଆମର ପ୍ରତିମୂର୍ତ୍ତିର ଉପରେ ଫୁଲ ଚନ୍ଦନ ଚଢ଼େଇଛନ୍, ଦୀପ ଦୀପା ଜାଲିଛନ୍। ହଁ, ହଉ, ଠିକ୍, ଫାର୍ଷ୍ଟ ଷ୍ଟେପ୍ ଯେହେତୁ। ହଁ, ଯେହେତୁ ଫାର୍ଷ୍ଟ ଷ୍ଟେପ୍। ଯାହା ହଉ, ମାନେ ଖୁସ୍ ଲାଗୁଛେ ଗୁଟେ କି, ହଁ, ବହୁତ ମାନେ ସବୁ ଗାଁକେ ଟିକେ ଟିକେ ଟଚ୍ ହେଇପାରୁଛେ ଜିନିଷଟା। ହଁ, ଆର୍ ସବୁନୁ ବେଶୀ ଖୁସିର କଥା ଏଇଟା ଯେ ଆମେ ଆମର ଆଗାମୀ ଜେନେରେସନ୍‌କେ ଆମେ ଜହକରି ଧ୍ୟାନ ଦେଇଛୁଁ, ତାଙ୍କର ଶିକ୍ଷା ଉପରେ, ତାଙ୍କର କଲା କେନ୍ତି କରି ଭଲ୍ ଆଗକେ ଯିବା, ଇ ସବୁ ଉପରେ ଜହକରି ଆମେ ଧ୍ୟାନ ଦେଇଛୁଁ। ଆମ୍ବେଦକର ଅର୍ଥ ହିଁ ମାନେ କି ଶିକ୍ଷା ଉପରେ, ଶିକ୍ଷା ହିଁ। ଡେଭଲପମେଣ୍ଟ ଉପରେ କଥାବାର୍ତ୍ତା ନାଇଁ। ଡେଭଲପମେଣ୍ଟ ଉପରେ। ଆର୍ ଆମେ କେନ୍ସି ସତ୍ତାର ଲାଗି କି କେନ୍ସି ରାଜନୀତିର ଲାଗି ନାଇଁ କରବାର୍। ଠିକ୍। କେନ୍ତି କରି ଆମର ସମାଜର ଶିକ୍ଷାଟା ଉପରକେ ଯିବା, ସେ ଉପରେ ଆମେ ବେଶୀ ଧ୍ୟାନ ଦେଇଛୁଁ। ଠିକ୍ ଅଛି, ଧନ୍ୟବାଦ। ଧନ୍ୟବାଦ। ତ ଇହାଦେ ରେଲି ଲାଗି, ରେଲି ତ କହି ନାଇଁ ହୁଏ, ପ୍ରସେସନ୍ ହେ, ନର୍ମାଲି ଏନ୍ତା ପ୍ରସେସନ୍ ଯେନ୍ତା କରସନ୍ ହେନ୍ତା କରାହେବା। ଆଉ ଦେଖିପାରୁଥିବ ଗାଡ଼ି ବି ରେଡ଼ି ହେଇଗଲାନ। ଦେଖ, ଏଇଟା ମାନେ ସମସ୍ତେ ସଜେଇ ସାରିଲେନ ସବୁ କିଛି। ଆଉ ତ ଇନର୍ ଗୁଟେ ସ୍ପେଶାଲିଟି କାଣା କହେମି, ମାନେ ଏମାନଙ୍କର ୟୁନିଟି ଏତ୍କି ଷ୍ଟ୍ରଙ୍ଗ ଅଛେ ଯେ, ମାନେ ଫାର୍ଷ୍ଟ ଟାଇମ୍ ଏଟା ଫାର୍ଷ୍ଟ ବି ହଉଛେ, ଆଉ ମାନେ ନର୍ମାଲି ଏବେ ବର୍ଷେ, ହଁ, ଏରାଉଣ୍ଡ ବର୍ଷେ ଭିତରେ ନ ହେଲା, ବର୍ଷେ ଭିତରେ ଇମାନେ କିନି, ମାନେ ଇ ଜିନିଷ୍କେ ସବୁ ଜାନିକିରି, ଆରୁ ଜାନିକିରି ସାଙ୍ଗେ ସାଙ୍ଗ୍ ମାନେ ଗୁଟେ ଜୟନ୍ତୀଟେ ପାଳନ କରିକିରି, ଯେନ୍ଟାକି ବହୁତ ଜାଗାରେ ଇହାଦେ କେନ୍ସି ଲୋକ୍ ନାଇଁ ଜାନବାର୍ ତାହେଲେ ବି, ମାନେ ଜାନିକିରି ଜୟନ୍ତୀ ପାଳନ କରିକିରି, ପ୍ଲସ୍ ଷ୍ଟେଜ୍ ପ୍ରୋଗ୍ରାମ୍ ହେଇକିରି ରେଲି ବି, ରେଲି ତ, ହଁ, ରେଲି ଗୁଟେ ପ୍ରକାର କହିପାର୍ମା, ଷ୍ଟେଜ୍ ପ୍ରୋଗ୍ରାମ୍ ବି କରିଛନ୍। ଆଉ ତାର୍ ସାଙ୍ଗେ ସାଙ୍ଗେ ରେଲି ବି କରବେ, ମାନେ ବୁଝିପାରୁଛ, ଅଲଗା ଜାଗା ମାନକୁ ନର୍ମାଲି ଖାଲି ଜଷ୍ଟ ଜୟନ୍ତୀ କରିଦେସନ୍। ତ ହେଟା ହଉଛି ଇନ ଗୁଟେ ବହୁତ ବଡ଼ ୟୁନିଟି, ମତେ ଭଲ୍ ଲାଗଲା ଏଇ ଜାଗାର। ଯାହା ହଉ, ମୁଇଁ ବହୁତ ଧନ୍ୟବାଦ ଦେମି ଏମାନଙ୍କର ମ୍ୟାନେଜମେଣ୍ଟ କମିଟିକେ, ଆଉ ଯେନ୍ ମାନେ କି ବଡ଼ ବଡ଼ ଲିଡର ମାନେ ବି ବହୁତ ବହୁତ ଅଶେଷ ଅଶେଷ ଧନ୍ୟବାଦ। ଆଉ ବି ଯେନ୍ ମାନେ ବଡ଼ ବଡ଼ ଲୋକମାନେ ଏନ୍କେ ଆସିକରି ସ୍ପିଚ୍ ଦେଇଛନ୍, ସେମାନଙ୍କର ବି ବହୁତ ବଡ଼ ଯୋଗଦାନ ଅଛି। ତ ଦେଖିଦେମା ଟିକେ କେନ୍ତି କାଣା ଆମର୍ ଚାଲିଛି, ଦେଖିପାରୁଥିବ ଟିକେ। ପୁରା ଫ୍ଲାଗ ଲାଗିଗଲାନ। ଦେଖିପାରୁଥ, ଷ୍ଟେଜ୍ ବି ଅଛେ ହେଲା। ଏଟା ପ୍ରୋଗ୍ରାମ ହେବା, ଷ୍ଟେଜ୍ ମାନେ ଇଭିନିଂରେ ପ୍ରୋଗ୍ରାମ ହେବା, ଆଉ ଟିକେ ପରେ 6, 6:30, 7 ଇଭିନିଂରେ ପ୍ରୋଗ୍ରାମ ହେଇଯିବା। ଦେଖ, ବାହାରୁ ବି ଛୁଆ ଆଉଛନ୍, ଜଜ୍ ମାନେ ବି ଆସୁଛନ୍, ତ ବହୁତ ବଡ଼ ଖୁସିର ଖବରଟେ। ଏଟା ୟୁନିଟି। ଆର୍ ଛୁଆମାନେ ବି ବହୁତ ଖୁସ୍। ଭଲ୍ ଲାଗୁଛେ? ଖୁସ୍ ଅଛେ ନାଇଁ? ଠିକ୍ ହେ, ଠିକ୍ ହେ। ଦେଖିପାରୁଥିବ, ଏଇଟା ଏ ଜାଗାରେ ସମସ୍ତେ ବସବେ। ହିଆଡ଼େ ବି ପକା ହେବା ସବୁ ଦଉଡ଼ି ପାଲ ମାନେ। ଆଉ ଦେଖିଦେବ ଟିକେ ଆମର ବାବା ସାହେବ ଆମ୍ବେଦକର। ଇନ ଦେଖ, ଆଉ ଗୁଟେ କଥା ଦେଖ, ଷ୍ଟାଚୁ ବି ବସେଇ ସାରିଛନ୍ ହେଲା, ଷ୍ଟାଚୁ ବି ବସେଇ ସାରିଛନ୍। ମାନେ ଏତ୍କି ଜଲ୍ଦି ସଡନଲି ସବୁ କିଛି କରିଦେବାଟା କିନି ବହୁତ ବଡ଼ କଥାଟେ ହେଲା, ମାନେ ଲୋକ୍ ଜାନବାର ବି ନାଇଁ ତାର ଏଇ ଜିନିଷ ମାନଙ୍କୁ। ଷ୍ଟାଚୁ ବି ବସେଇଛନ୍, ଜୟନ୍ତୀ ବି ପାଳନ କରାହେଇଛେ, ଷ୍ଟେଜ୍ ବି, ପ୍ରସେସନ୍ ବି, ବହୁତ ବଡ଼ କଥା ମାନେ। ତ ଯାହା ହଉ, ଆଉ ଦା ମାନଙ୍କୁ ଟିକେ ପଚାରନା କେନ୍ତା କାଣା ଖୁସି ଅଛେ, କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ, ବହୁତ। ତମକୁ କେନ୍ତା ଲାଗୁଛେ? ବହୁତ ଖୁସି ଲାଗୁଛେ ଭାଇ, ପୁରା ଏନ୍ଜୟ, ଫାର୍ଷ୍ଟ ଟାଇମ୍ ଆଇଛେ। ଗଜବନ୍ଦ ପଡ଼ାରେ କେନ୍ତା ଲାଗୁଛେ? ଗଜବନ୍ଦ ପଡ଼ାରେ ଇଟା ହେଇକରି ବହୁତ ଖୁସି ଲାଗୁଛେ। ଏତେ ଜଲ୍ଦି ସବୁ ଜିନିଷ କରିଦେବା। ହଁ, ଏତେ ଜଲ୍ଦି ବହୁତ ସବୁ ଆରେଞ୍ଜମେଣ୍ଟ କରାହେଇଛେ, ସବୁ ବାବା ସାହେବ ଲାଗି ହେଇଛେ। ଆଉ ସମସ୍ତେ ଖୁସ୍ ଅଛନ୍ ପୁରା। ଆଉ ବହୁତ ଜଲ୍ଦି ପ୍ରସେସନ୍ ଷ୍ଟାର୍ଟ ହେଇଯିବା। ପ୍ରସେସନ୍ ପରେ ପରେ ଡାନ୍ସ ପ୍ରୋଗ୍ରାମ ହେବା, ତ ଭ୍ଲଗ୍‌ରେ ଜୁଡ଼ି ରହ। ଡାନ୍ସ ପ୍ରୋଗ୍ରାମ ବହୁତ ଏନ୍ଜୟ କର୍ମା ସମସ୍ତେ। ପୁରା ରେସ୍ ହଉଛି। ଓ ଭଞ୍ଜା, ଭଞ୍ଜା, ଓ ଭଞ୍ଜା, ଆଠୁ କୁତେର କୁଟବୁ କାଁ ବୋଲଛେ? ମା ଭଞ୍ଜା କେତେ ଶିକାର ସୁକୁର ଟିକେ ହେଲେ କେତେ ଖାତା ବୋଲଛେ ନା? ପୁରା ଘିଚି ନେଚି ଯେ, ଘିଚି ନେଚି ଯେ ପୁରା ନା କଣ? ପୁରା ଆଠୁ ଖୁଟେଇ କରି। ଆଠୁ କୁତେର କୁଟଥିବ। କିଏ ଖାଇଦେଇ? କିଏ? କିଏ? ଓ! କାଁ, ତୁନ୍ ନେ ଦେବାର ଖାଇ ଦଉଛ? ଇହାଦେ କୁଇଜ୍ କମ୍ପିଟିସନ୍ ଆରମ୍ଭ ହେଇଯାଇଛେ। ଆଉ ଏ ତୁଇ କଲେଜ ପଢୁଛୁ ନେ? କଲେଜ ଲାଗଲେ ବି କୁଇଜ୍, ମାନେ ଡ୍ରଇଂ କମ୍ପିଟିସନ୍ ଅଛେ ଆର୍ କୁଇଜ୍ କମ୍ପିଟିସନ୍ ଅଛେ। ତୁଇ କାଁ କାଁ ନଉଛୁ? ଦୁଇଟି ନେମି। ଦୁଇଟି ନଉଛୁ? ଦାଦା! ଏ ଦେ, ନେବା ପରେ, ଆ, ତ କାଇଁ ପଲାଲେ? ତ ଡ୍ରଇଂ କମ୍ପିଟିସନ୍ ସମସ୍ତଙ୍କର ଲାଗି ଅଛେ, ତ କଲେଜ ପିଲାମାନଙ୍କର ଲାଗି ବି ଅଛେ। ଆରେ ଏମାନଙ୍କର ଲାଗି। ନାଇଁ କଲେ, ଆମେ ଟିକେ ଆମର ମାଇଣ୍ଡ ସେଟଲମେଣ୍ଟ ନେନ। ପ୍ରସେସନ୍ ଷ୍ଟାର୍ଟ ହେବାର ଥିସି ବେଲେ ଆମେ ସମସ୍ତେ ଫ୍ଲାଗ ଗୁଟେ ଗୁଟେ ଧରିକରି ବାହାରି ଯାଏସୁଁ। ଶୁନ ତ, ଇଆଡ଼େ ଶୁନ, କୁଇଜ୍‌ରେ ଭାଗ ନେମୁ ହେବା ତ ଇହାଦେ। ହଁ। ଚାଲ ତ, ଚାଲ, ସରଲାନ କି ନା ସରବାର ତ? କାଣା? କୁଇଜ୍‌ରେ। କୁଇଜ୍, ବଡ଼ ଲୋକଟା ନା ସରବାର ତ? ସିନିୟର? ସିନିୟର ଅଛେ ତାହେଲେ? ସତ କହ, ସତ। ଓକେ ସେ। ହେଁ? ମୁଇଁ ପୁରା ନେଇ ପୁରା। ସିଓର, ସିଓର। କୁଇଜ୍ ଲାଗି ବଡ଼ ପିଲାମାନେ କହୁଛନ୍ ଭାଗ ନେବେ। କାକା, କାକା, କେନ୍ତା ଲାଗୁଛେ ତମକୁ, ମାନେ ଏତ୍କି ଜାକ୍ ଜମକ୍, ମାନେ ଗୁଟେ ଇକ୍ୱାଲିଟିର କଥା ପଡିଛେ ଏଟା। କେନ୍ତା ଲାଗୁଛେ? ଭଲ୍ ଲାଗୁଛେ? ନାଇଁ? ଇ ଯେ ନାଚ ଡେଗଟା, ଏଇଟା ସବୁ ଇକ୍ୱାଲିଟି ଉପରେ ଅଛି। ଏଇଟା ଗୁଟେ ମଉଜ ମସ୍ତିର କଥା ନାଇଁ ସେ, ମାନେ ସମାନତାର ଅଧିକାର ଉପରେ କଥା ଏଇଟା ହଉଛି, ନାଇଁ? ବହୁତ ବହୁତ ବଡ଼ କଥାଟେ। ଜୟ ଭୀମ। ଇହାଦେ ଷ୍ଟାର୍ଟ ହେଇଗଲାନ ଆମର ପ୍ରୋଗ୍ରାମ, ଆଉ ଗୁଟେ ଡ୍ରାମାଟେ ବି ସରିଗଲାନ। ଦେଖିପାରୁଥିବ ତୁମେ, ଡ୍ରାମା ସରିଗଲାନ, ଡ୍ରାମାଟେ ଥିଲା। ଜଜ୍ ମାନେ ବି ଆସିଯାଇଛନ୍। ଏ ପିଲା, କେନ୍ତା ହେଲା ପ୍ରୋଗ୍ରାମ? ଡ୍ରାମା କେନ୍ତା ହେଲା? ଭଲ୍ ହେଲା ତ? ବହୁତ ବଢ଼ିଆ ପ୍ରୋଗ୍ରାମ ହଉଛେ ପୁରା। ହଁ। ଜଜ୍ ମାନେ ବି। ବାହ ଭାଇ, ବ୍ୟାନର ତ ମସ୍ତ ଲାଗିନି। ଦାଦା ନାଚବ, ସମ୍ବଲପୁରୀ ଲୋକ। ନାଚବ କେନ୍ତା? ଆରମ୍ଭଟେ କରିଦେଇଥିନି ବୋଲ। ଜଜ୍, ଜଜ୍, ଜଜ୍। ହଁ। ନାଇଁ, ନାଇଁ, ସେଟା ଲଗା। ଦାଦା ନାଚବେ ପରେ ଲଗା, କାଁ ଗୀତ ନାଚବ? ପୁରା ଲେହେଙ୍ଗା ବଡ଼ା ମହେଙ୍ଗା ବୋଲୋ। ଚୁନରି ଲେ ଆୟା। ତ ହ୍ୟାଲୋ ଗାଇସ୍, ତ ଆଜି ଆମେ ଇହାଦେ ଯାଉଛୁଁ ଭେଣ୍ଡିଗୁରା, ଯେନ୍ଠାନେ କି କମେଡି କିଙ୍ଗ ମାନେ ଆସୁଛନ୍, ରୂପେଶ ଜୋଜୋ, ନୀଲୁ କିଙ୍ଗ। ତ ଚାଲ, ଭିଡିଓରେ ଲାଗି ରହ, ବନି ରହ। ତ ଫାର୍ଷ୍ଟ ଟାଇମ୍ ଏଇଟା ଆମର ଦେଖିଲି ଫାର୍ଷ୍ଟ। ଦେଖମା, ମାନେ, ଭେଟ୍ ପୋଡ଼ି ହେବା କେଁ ଦେଖମା ଟିକେ। ଓ ଦା, ଟିକେ ୱେଟିଂ ଚାଲିଛେ ଭାଇ। ଦେଖମା, ଭେଟ୍ ପୋଡ଼ି ହେବା କି ନି ଦେଖମା। ଚାଲ, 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 ଚାଲ। ପକାଟ ଗୁଡ, ଆଗେ ନାଇଁ ଛାଡ଼। ଭେଟ୍ ପୋଡ଼ି ହେବା କି ନି ଦେଖମା, ବହୁତ ଦୂର ଆସିଛୁ ଆମେ। ଧାର ସାଙ୍ଗେ ଭେଟ୍ ପଡ଼ାଲି। ଟିକେ ଦା ଭ୍ଲଗ ବନଉଛେ। ନୀଲୁ ଦା, ଟିକେ ହାଏ କରିଦିଅ। ହାଏ। ବହୁତ ଦୂର ଆସିଛେ, ଖାଲି ନୀଲୁ ଦା ଲାଗି। ଆରେ ବା, thank you, thank you so much. ଏନ୍ତା ଦେଖ। ଆଉ ରୂପେଶ ଦା, ୟା ଟିକେ ଦେଖିଦିଅ, ହାଏ କରିଦିଅ। ହ୍ୟାଲୋ। ଚ୍ୟାନେଲ ଟିକେ ଖାଲି ସବସ୍କ୍ରାଇବ କରିଦିଅ କହ। ହଏ, ହଏ, ଆମର ଭାଇ ଚ୍ୟାନେଲ କେ ଟିକେ ସବସ୍କ୍ରାଇବ କରିଦେବେ ନା ହୋ। ହଁ, ଧନ୍ୟବାଦ, ଧନ୍ୟବାଦ। ଫାଷ୍ଟ ହଁ, ତ ଭାଇ ଭିଡିଓ ଦେଖୁନ୍, ଭିଡିଓ ଯଦି ଆପଣମାନଙ୍କୁ ଭଲ ଲାଗୁଛେ, ତାହେଲେ ଭାଇ ଟିକେ ସପୋର୍ଟ କରୁନ୍। ତ ଫାର୍ଷ୍ଟ ଟାଇମ୍ କରି ମୁଇଁ ଦିଦି ସାଙ୍ଗେ ଭେଟ୍ ପଡୁଛେଁ। ଆଉ ଦିଦି, କେନ୍ତା ଲାଗୁଛେ ଫାର୍ଷ୍ଟ ଟାଇମ୍ କରି ଆମ୍ବେଦକର ଜୟନ୍ତୀ ଉପରେ ଗୁଟେ ପ୍ରୋଗ୍ରାମ କେ ଆଇଛେ? ହାଏ, ସମସ୍ତଙ୍କୁ ନମସ୍କାର। ବହୁତ ବଢ଼ିଆ ଲାଗଲା, ପ୍ରୋଗ୍ରାମ ବି ବହୁତ ବଢ଼ିଆ ହେଇଛେ, ଆଉ ପବ୍ଲିକ ବି ବହୁତ ଏନ୍ଜୟ କଲେ, ଆମେ ବି ବହୁତ ଏନ୍ଜୟ କଲୁ। ଆପଣଙ୍କୁ ଭଲ ଲାଗଲା ତ? ହଁ, ବଢ଼ିଆ ଲାଗଲା। ତମକୁ କେନ୍ତା ଲାଗଲା, ତମେ ଜାନବ ନା। ହଁ ଆଜ୍ଞା, ଆମକୁ ବହୁତ ଭଲ ଲାଗଲା। ଆଉ ଟିକେ ଯେନ୍ ମାନେ ଚ୍ୟାନେଲ ରେ ନୂଆ ଅଛନ୍, ଚ୍ୟାନେଲ କେ ସବସ୍କ୍ରାଇବ କରିଦେବେ। Thank you. ଆଉ ଆମକୁ ମାନେ ଯେନ୍ତା ଭଲ ପାଇବାଟା ଦଉଛ, ଭାଇ କେ ବି ଭଲ ପାଇବାଟା ଦିଅ, ସେମାନେ ବି ବହୁତ ଆଗକେ ବଢ଼ିବେ। Thank you ଦିଦି, thank you. Welcome. ତ ନୀଲୁ ଦା ପଲଉଛନ୍ ଇହାଦେ। ଆଉ ଦାଦା ଆସବ, ହେଁ? ଦାଦା, ଆଉ ଫେର୍ ଆମେ ଡାକମୁ, ଫେର୍ ଆସବ। ନୀଲୁ, ମିଷ୍ଟର ନୀଲୁ କମେଡି। ରୂପେଶ ଦା କାହିଁ ଗଲେ? ରୂପେଶ ଦା କାହିଁ ଗଲେ? ରୂପେଶ ଦା। मेरी सपनों में सपनों, मेरी सपनों में सपनों, उसकी सपनों में सपनों, मेरी सपनों में सपनों। ରୂପେଶ ଦାର ଚ୍ୟାନେଲ୍ କେ ସବସ୍କ୍ରାଇବ କର, ଆଉ ଆମକୁ ବି ଟିକେ ସପୋର୍ଟ କର। ହୋ ଦା, ହୋ ଦା, ଏ ଦେଖ, ତୁମର ଗୋଟେ କବି, ତୁମର କବିଟେ। ହଁ ଭାଇ, ଯେନ୍ଥିର୍ ଲାଗି ଯାଇଥିନୁ ସେଟା ହେଇଗଲା। ଜାଣା ବି ହଉ। ପଲାଲେ କେଁ ନିଲୁ ଦା? ମୁଇଁ ୟା ନିଲୁ, ସେକେଣ୍ଡ ନିଲୁ। ଇଟା ସେକେଣ୍ଡ ନିଲୁଟେ ଦେଖିଦିଅ। କପି ନାଉ। ଆଇଏ ପୁରା। ପଲାଲେ କେଁ ସବ୍? ଆମର ପିଲାମାନେ କାହିଁ ଗଲେ ରେ? ହଉ, ଆମର ପିଲାମାନେ ଇଟା କେଁ? ଯୋଉ? ହଁ, ମାମୁଁ। ଯୋଉ ଆର୍ କାଁ କରବ? କହେମି ଆର୍ ଦୁଇ ଚାର୍ ପଦ୍। କହ। ଭିଡିଓ ବନଉଛେ। ଭିଡିଓ ଭ୍ଲଗ୍ ବନା ହଉଛି। ଭ୍ଲଗ୍ କରା ହଉଛି। ଠିକ୍ ଅଛି, ଆମର ପିଲାମାନଙ୍କୁ ଡାକ। ସେକେଣ୍ଡ ନିଲୁ ଟିକେ ଦେଖିଦିଅ। ଏ ଭୀମ, ସେକେଣ୍ଡ ନିଲୁ। ପୁରା ଚୁପ୍ ହେଇଯିବ। ସେକେଣ୍ଡ ନିଲୁ। ଠିକ୍ ଅଛି, ଯୋଉ।